ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ଖବର ନେଇକିରି, କିଛି ନୂଆ ସୂଚନା ନେଇକିରି, ଦେଶର ଆମର ହାଲଚାଲ ନେଇକିରି। ଏଖେନ୍ ଯେନ୍ତା ଆପଣମାନେ ଦେଖୁଥିବେ ଯେ ନିର୍ବାଚନ ଘୋଷଣା ହେଇଯାଇଛେ, 2024 ନିର୍ବାଚନ। ଆଉ ଆମର ସୁନ୍ଦରଗଡ଼େ କାଣା ଦେଖବେ, ରାଜ୍ୟରେ ଆମର କାଣା ଦେଖବେ, ଆମର ଦେଶରେ କେନ୍ତା ହାଲଚାଲ ଚାଲିଛେ, ନିଶ୍ଚିତ ଭାବରେ କିଛି ନା କିଛି ଆପଣମାନେ ଅବଗତ ଥିବେ। ଯେନ୍ତା ଆପଣ ଦେଖୁଥିବେ ଯେ ଆମର ସୁନ୍ଦରଗଡ଼ନୁ ଯଦି ଆମେ ଷ୍ଟାର୍ଟ କର୍ମା, ଯେ ସୁନ୍ଦରଗଡ଼େ କେନ୍ତା ମାନେ ସମସ୍ତ ରାଜନୈତିକ ଦଲର ଆଶାୟୀ ପ୍ରାର୍ଥୀମାନେ କେନ୍ତା ଭୋଟ ପ୍ରଚାର କରୁଥିଲେ ନିଜର ନିଜର ସପକ୍ଷରେ। ହୁଏତ ମାନେ ଟିକେଟ ଫାଇନାଲ ନି ହେଇଥାଇ କି କେନ୍ସି ଦଲ ଘୋଷଣା ନି କରିଥାଇ, କିନ୍ତୁ ସେମାନେ ନିଜର ନିଜର ହିସାବରେ ପ୍ରଚାର କରୁଥିଲେ। କିନ୍ତୁ ଯେତେବେଳେ ଖବର ଆଏଲା ଯେ ମାନେ ବିଜେଡି ଆଉ ବିଜେପି ଭିତରେ ମାନେ କୋଆଲିସନ୍ ହେଇପାରେ କହିକିରି, ସେତେବେଳେ ସାଙ୍ଗେ ସାଙ୍ଗେ ସମସ୍ତେ ଚୁପଚାପ ହେଇଯାଇଛନ୍ ଯେ ଆଗାମୀ ଦିନଥି କାଣା ହେବା, କୋଆଲିସନ୍ ହେଲେ କାହାର କାହାର ଟିକେଟ କଟିଯିବା, କେନ୍ତା ହେବା, ନେତାମାନେ ବର୍ବାଦ ବି ହେଇଯିବେ। ସେଇ ହିସାବରେ ଆମେ ରାଜ୍ୟରେ ବି ଯଦି ଦେଖିକେ ଯିମା ବେଲେ ସେଇ ଯେହେତୁ ମେଣ୍ଟ ସରକାର ହେବାର ଅଛେ ବେଲେ ସେଥିର୍ଲାଗି ସମସ୍ତେ ଏଖେନ୍ ପ୍ରାୟତଃ ସାଇଲେନ୍ସ ଅଛନ୍। ଆଉ ଯେନ୍ ବିଜେଡି ଆଉ ବିଜେପି ମୁଖ୍ୟ ତାଙ୍କର ଉପରେ ଦେଖାଯାଉଛି ଯେ କେନ୍ତା ସେମାନେ ପଦକ୍ଷେପ ନଉଛନ୍ ଆଗାମୀ ଦିନରେ, ଆଉ ମାନେ ଆଗାମୀ ଦିନରେ ଓଡ଼ିଶାର ଭବିଷ୍ୟତ ବି ସେ ତାର ଉପରେ ନିର୍ଭର କରେ ଯେ କାଣା ବିଭିନ୍ନ ସମୟ ଥି ଯେନ୍ତା କି ବିଜେପିର ମାନେ ତୁଙ୍ଗ ନେତାମାନେ ଆଉ ବିଜେଡିର ତୁଙ୍ଗ ନେତାମାନେ କଥାବାର୍ତ୍ତା ଲଗୁଛନ୍ ଦିଲ୍ଲୀନୁ ନେଇକିରି ଭୁବନେଶ୍ୱରରେ, ସେଟା ଫାଇନାଲାଇଜ ହେଇ ନି ପାରେ। ଆଉ ଆଗାମୀ ଦିନ ଥି ହେଲେ ଜନା ପଡ଼ବା ଯେ କେନ୍ ହିସାବରେ ନିର୍ବାଚନ ହେବା, ମେଣ୍ଟ ହେଇକିରି ହେବା କି ନି ହେବା। କିନ୍ତୁ କଂଗ୍ରେସ ରାଜ୍ୟରେ ସେ ହିସାବରେ ମାନେ ତାର ଟିକେଟ ଫିକେଟ ଫାଇନାଲ କରବାରେ ଲାଗିଛେ, ଫାଇନାଲାଇଜ କରିକିରି ଦିଲ୍ଲୀକେ ପଠେଇଛେ କହିକିରି ଜନା ପଡ଼ିଛେ। ଆଗାମୀ ଦିନରେ ସେଟା ନିର୍ବାଚନ ପୂର୍ବରୁ ସେ ଯେତେବେଲେ ଟିକେଟ ଫାଇନାଲ କରିକିରି କଂଗ୍ରେସ ବି ଡିକ୍ଲେୟାର କରବା, ସେତେବେଲେ ଜନା ପଡ଼ବା। କିନ୍ତୁ ଏଖେନ୍ ଦେଖୁନ୍ ତ, ଆମେ ଯଦି ଦେଶର କଥାକେ ଯିମା, ଦେଶର ପରିପ୍ରେକ୍ଷୀରେ ଆମେ ଯଦି କଥା କହମା, ଗଣତନ୍ତ୍ର ବିଷୟରେ ଆମେ କଥା ଲାଗବାର ନିହାତି ଜରୁରୀ ହେଇଯାଇଛେ। ଦେଶର ପରିସ୍ଥିତି ଏନ୍ତା ହେଇଯାଇଛେ, ଆପଣମାନେ ଦେଖୁଥିବେ, ଯେନ୍ତା କି ନିର୍ବାଚନୀ ବଣ୍ଡ, ଯେନ୍ତା କି ଇଲେକ୍ଟ୍ରାଲ ବଣ୍ଡକେ ଆମର ସୁପ୍ରିମ କୋର୍ଟ ଅସିଦ୍ଧ ଘୋଷଣା କଲେ। ତାର୍ ବାଦ କେତେ ମାନେ ଫସର ଫାଟିଛେ ଆଉ କେତେ ସାମ୍ନାକେ ତଥ୍ୟ ଆସିଛେ ଯେ ବିଭିନ୍ନ ଯେନ୍ତା ଉଦ୍ୟୋଗପତି ମାନେ, ଉଦ୍ୟୋଗ ମାନେ ବିଭିନ୍ନ ନାଁରେ ଚାନ୍ଦା ଦେଇଛନ୍, କିନ୍ତୁ କିଏ କାହାକେ ଦେଇଛେ ସେଟା ଖୁଲାସା ନିଆ ହୁଏ। ଗତକାଲି ଯେନ୍ତା ସୁପ୍ରିମ କୋର୍ଟର ଅର୍ଡର ହିସାବରେ SBI ସେ ଲାଷ୍ଟ ଡାଟା ବି ଦେଇ ଦେଇଛେ, ଯେନ୍ତା କି ନିର୍ବାଚନୀ ବଣ୍ଡର ଯେନ୍ ସିକ୍ରେଟ ନମ୍ବର ଥିଲା, ସେଟା ବି 21 ତାରିଖ ତକ୍ ଡେଟ୍ ଦେଇଥିଲେ ସୁପ୍ରିମ କୋର୍ଟ, ଆଉ ସେଟା ଦେଇ ଦେଇଛେ କାଲି। ଆଉ ନିଶ୍ଚିତ ଭାବରେ ଏଖେନ୍ ଆଗାମୀ ଦିନରେ ତାର ଖୋଡ଼ତାଲ ଚାଲିଛେ। ଆଉ କିଏ କାହାକେ ଚାନ୍ଦା ଦେଇଛେ, କେତେ ଚାନ୍ଦା ଦେଇଛେ, କେନ୍ ପାର୍ଟି ଚାନ୍ଦା ପାଇଛନ୍ ଆଉ କେନ୍ ଉଦ୍ୟୋଗପତି କାହାକେ ଚାନ୍ଦା ଦେଇଛନ୍, ସେଟା କ୍ଲିୟର କଟ୍ ଜନା ପଡ଼ିଯିବା। ହେଲେ ଜନା ପଡ଼ବା ଯେ ଯେନ୍ ପଲିଟିକାଲ ପାର୍ଟି ମାନେ ଆମର ଦେଶ ଲାଗି ଲଢୁଛୁଁ କହୁଛନ୍, ଆମର ଦେଶର ବିକାଶ ଲାଗି ଲଢୁଛୁଁ କହୁଛନ୍, ସେନେ ଜନା ପଡ଼ବା ଯେ ତାଙ୍କର ଭୂମିକା ଆମର ଦେଶର ବିକାଶରେ କେତେ ଅଛେ କହିକିରି। ଯେନ୍ତା ମୁଇଁ ଆଗରୁ ବି କହିଛେଁ ନିର୍ବାଚନୀ ବଣ୍ଡ ବିଷୟରେ, ଯେ ଯେନ୍ତା ଆପଣଙ୍କର ଔଷଧ କମ୍ପାନୀ ଗୁରା ଯେନ୍ତା କୋଟି କୋଟି ଟଙ୍କା ଚାନ୍ଦା ଦେଇଛନ୍, ଶହ ଶହ କୋଟି ଟଙ୍କା, ସେ ହିସାବରେ ବିଭିନ୍ନ କମ୍ପାନୀ ମାନେ ଚାନ୍ଦା ଦେଇଛନ୍। ସେ ହିସାବରେ ମାନେ ଦେଖୁନ୍, ହଜାର ହଜାର କୋଟି ଟଙ୍କା ପଲିଟିକାଲ ପାର୍ଟି ମାନେ ଚାନ୍ଦା ନେଇଛନ୍। ସେ ଯଦି ସେ ପଇସା ସବୁ ଯଦି ଦେଶର କାମ ଥି ଲାଗତା, ସାଧାରଣ ଲୋକର କାମ ଥି ଲାଗତା, ହେଲେ କେତେ ବଢ଼ିଆ ହେତା ଆପଣ ଭାବୁନ୍। ଆଉ ପଲିଟିକାଲ ପାର୍ଟି ମାନେ ଯେନ୍ ସାଧାରଣ ଲୋକ ଲାଗି ଯେନ୍ କାନ୍ଦୁଛନ୍, ସେଟା ମାନେ ଏଖେନ୍ ଧରା ପଡ଼ିଯାଇଛେ। ଆଗାମୀ ଦିନ ଥି ଯେତେ ତାର ଖୁଲାସା ହେବା ନିର୍ବାଚନୀ ବଣ୍ଡର, ହେଲେ ତଥ୍ୟ, ବହୁତ ତଥ୍ୟ ସାମ୍ନାକେ ଆଏବା। ନିଶ୍ଚିତ ଭାବରେ ଇନେ SBIର ଭୂମିକାକେ ମାନେ ସନ୍ଦେହ ଘେରରେ ରଖାଯାଇଛେ। ଆମର ତାର ବିଶ୍ୱସନୀୟତା ବି ଟିକେ ମାନେ ଆଘାତ ପାଇଛେ ନିଶ୍ଚିତ ଭାବରେ। ଯେନ୍ SBI କହୁଥିଲା ଯେ ନିର୍ବାଚନୀ ବଣ୍ଡ, ଯେନ୍ ଇଲେକ୍ଟ୍ରାଲ ବଣ୍ଡ ବିଷୟରେ ମାନେ ଜାନବାର ଲାଗି ସମୟ ଲାଗବା, ତାକେ 3 ମାସ ସମୟ ଦିଆଯାଉ, ମାନେ ଜୁନ୍ ମାସ ତକ୍ ସମୟ ଦିଆଯାଉ କହିକିରି କହୁଥିଲା, ସେଟା ଦେଖୁନ୍ କାଲ୍ ଭିତରେ ଖୁଲାସା ହେଇଗଲା। ହେଲେ ଭାବୁନ୍ ଯେ SBI ନିଶ୍ଚିତ ଭାବରେ ଆମେ କହିପାରମା ଯେ ମାନେ ମିଛ୍ କଥା କହୁଥିଲା କହିକିରି। ଆଗାମୀ ଦିନ ଥି ଜନା ପଡ଼ବା ଯେ SBIର ବିଶ୍ୱସନୀୟତା ଯେନ୍ ଏଖେନ୍ କମି ଯାଇଛେ, ଆଗାମୀ ଦିନ ଥି ବିଶ୍ୱସନୀୟତା ବଢ଼େଇ କାଜେ, ତାର ଟ୍ରଷ୍ଟ ବଢ଼େଇ କାଜେ, ଲୋକମାନଙ୍କର ଭରସା ଜିତି କାଜେ SBI କାଣା କରବା କହିକିରି। ଯେହେତୁ ମାନେ SBIଟା ମାନେ ସରକାରୀ କମ୍ପାନୀ ଏ, ନିଶ୍ଚିତ ଭାବରେ ସରକାର ଉପରେ ବି ବିଭିନ୍ନ ଦଲ ମାନେ ଆଙ୍ଗୁଠି ଉଠଉଛନ୍। ଯେନ୍ତା ଦେଖୁନ୍, ଏଖେନ୍ ଯେନ୍ତା କି କଂଗ୍ରେସର ବିଭିନ୍ନ ମାନେ ଆକାଉଣ୍ଟ ସବୁ ସିଜ୍ କରାଯାଇଛେ, ହେଲେ ଗୁଟେ ଦଲ ବିନା ପଇସାର ଲଢ଼ବା ଆଉ ଗୁଟେ ଦଲ ମାନେ ହଜାର ହଜାର କୋଟି ଧରିକିରି ଲଢ଼ବା ବେଲେ ଇଟା କେନ୍ତା ହେବା ଆପଣ ଭାବୁନ୍। ଯେନ୍ତା କି ନିର୍ବାଚନ ଆୟୋଗ କହିଛେ ଯେ ମାନେ ଲେବଲ ଫିଲ୍ଡ ଆମେ ସମସ୍ତଙ୍କେ ଦେମୁ, ଯେ ସବୁ ସମାନ ମାନେ ସେଇ ହିସାବରେ ନିର୍ବାଚନ ପ୍ରଚାର କରବେ କହିକିରି ହେଲେ କେନ୍ତା ଇଟା ଲେଭେଲ୍ ଫିଲ୍ ହେଲା ଭାବୁନ୍। ତାର୍ ବାଦ ଯଦି ଆମେ କହିକେ ଯେ ଯିମା ଦର୍ଶକ ବନ୍ଧୁ, ଦେଖୁନ୍ ଦେଶରେ କେନ୍ତା ହଉଛେ ଗଣତନ୍ତ୍ରର ମାନେ ପରିସ୍ଥିତି। ଦୁଇ ଦୁଇଟା ମୁଖ୍ୟମନ୍ତ୍ରୀ ଏଖେନ୍ ମାନେ କାରାଗାରରେ ଅଛନ୍। ଯେନ୍ତା କି କିଛି ଦିନ ଆଗରୁ ଆପଣ ଜାନୁଥିବେ ଯେ ଝାରଖଣ୍ଡର ମୁଖ୍ୟମନ୍ତ୍ରୀ ହେମନ୍ତ ସୋରେନ ଯେନ୍ତା ଇଡି କେସ୍ରେ ଭିତରେ ଅଛନ୍, ଆଉ ଏଖେନ୍ ଦୁସରା ଲୋକ୍ ସେନେ ମୁଖ୍ୟମନ୍ତ୍ରୀ ହେଇଛନ୍। ସେନ୍ତା କାଏଲ୍ ରାତି ଆପଣଙ୍କର ଦିଲ୍ଲୀର ମୁଖ୍ୟମନ୍ତ୍ରୀ ଶ୍ରୀ ଅରବିନ୍ଦ କେଜରିୱାଲକେ ବି ମାନେ ଗିରଫ କରାଯାଇଛେ, ଆଉ ସେ ଏଖେନ୍ ଇଡିର ହାଜତରେ ଅଛନ୍। ଭାବୁନ୍ ଯେ ମାନେ କେନ୍ତା ଏଖେନ୍ ଗଣତନ୍ତ୍ର ଆମର ଚାଲୁଛେ ଯେ ମୁଖ୍ୟମନ୍ତ୍ରୀ ମାନେ ଜେଲର ଭିତରେ ଅଛନ୍। ଆଉ ଯେନ୍ତା କି ମୁଖ୍ୟମନ୍ତ୍ରୀ ଜେଲକେ ଗଲା ବାଦ ଦିଲ୍ଲୀର ଯେନ୍ତା କି ତାଙ୍କର ପାର୍ଟି କହୁଛେ ଯେ ମାନେ ଜେଲ ଭିତରୁ ମୁଖ୍ୟମନ୍ତ୍ରୀ ଶାସନ କରବେ କହିକିରି। ଭାବୁନ୍ କେନ୍ତା ଦେଶ କେନ୍ ଆଡ଼େ ଗତି କରୁଛେ କହିକିରି। ମୁଇଁ ନି କହେବାର୍ ଯେ କିଏ ମାନେ ଦୋଷୀ ଆଉ କିଏ ଦୋଷୀ ନୁହେଁ କହିକିରି, ସେଟା ହଉଛେ ମାନେ ଆପଣଙ୍କର ନ୍ୟାୟାଳୟର କାମ, ସେଟା ମୋର୍ କାମ ନୁହେଁ। କିନ୍ତୁ ଆପଣ ତ ଆଁଖ୍ ଖୁଲା ଅଛେ, ଆପଣ ଦେଖୁଛନ୍ ଦେଶରେ କାଣା ଚାଲୁଛେ କହିକିରି। ଯେନ୍ତା କି ଯାହାର ମାନେ ନାଁ ଥି ଇଡି, ସିବିଆଇ କେସ୍ କରୁଛେ, ସେ ଯଦି ନିର୍ଦ୍ଦିଷ୍ଟ ପାର୍ଟିରେ ଯାଇକିରି ସାମିଲ ହେଇଯାଉଛନ୍ ବେଲେ ସେ ତାଙ୍କର୍ ନାଁ ନୁ ମାନେ ସେ ସବୁ ଆରୋପ ହଟେଇ ଦଉଛନ୍ ସେ ସଂସ୍ଥା ମାନେ ଯେ ଆମେ ତାନୁ ତଥ୍ୟ ନି ପାଇବାର୍, ଇତାର ଉପରେ ଆମେ ହେଥିର୍ଲାଗି କେସ୍ ରିଟର୍ନ ନଉଛୁଁ କହିକିରି ଯାଇକିରି ନ୍ୟାୟାଳୟରେ କହୁଛନ୍। ସେଟା ଅଜିତ ପାୱାରର କଥା ହଉ, ଯେନ୍ତା କି ମହାରାଷ୍ଟ୍ରର ଉପମୁଖ୍ୟମନ୍ତ୍ରୀ, ୟା ଅନ୍ୟ କୌଣସି କଥା ହଉ, ଯେନ୍ତା କି ସେ ଇଡି ବି ହଉ କି ସିବିଆଇ ହଉ, ମଝି ମଝିରେ ମିଛ କେସ୍ କରୁଛେ, ସେତାର ବି ଉଦାହରଣ ହଉଛେ। ଯେନ୍ତା କି ଆପଣ ଯେନ୍ କର୍ଣ୍ଣାଟକର ଯେନ୍ ଉପମୁଖ୍ୟମନ୍ତ୍ରୀ କଥା କହେମା, ଡିକେ ଶିବକୁମାର କଥା ଯଦି କହେମା, ହେଲେ ନିଶ୍ଚିତ ଭାବରେ ଯେନ୍ତା ପରବର୍ତ୍ତୀ ସମୟରେ ତାଙ୍କେ ଅଦାଲତ ମାନେ ବାଇଜ୍ଜତ ବରି କରଲା। ହେଲେ ଭାବୁତ୍, କେସ୍ କରିକିରି ଯଦି ପରବର୍ତ୍ତୀ ସମୟରେ ବାଇଜ୍ଜତ ବରି କରିଦେଲା, ହେଲେ ଆଗରୁ ମୁଇଁ ବି ଯେନ୍ତା କହିଛେଁ, ଆଜ୍ ବି କହୁଛେଁ ଯେ ଯେତେ ଜଣ ସମୟ ସେମାନେ କାରାଗାରରେ ରହେଲେ, ସେ ତାର୍ ମାନେ ଭରଣା କେନ୍ତା ହେବା? ଯେନ୍ତା ଦିଲ୍ଲୀର ଦୁଇ ଦୁଇଟା ମନ୍ତ୍ରୀ ବି ଆଗରୁ ମାନେ ଜେଲରେ ଅଛନ୍, ବରଷ ହେଇଗଲାନ, ତାନୁ ଏଖେନ୍ ମୁଖ୍ୟମନ୍ତ୍ରୀ ବି ଜେଲରେ ପୁରେଇ ଦିଆଗଲା। ଭାବୁତ୍ ଆମର ଗଣତନ୍ତ୍ର କେନ୍ତା ଚାଲୁଛେ କହିକିରି। ନିର୍ଦ୍ଦିଷ୍ଟ ଭାବରେ ଯଦି ଆମେ କାହାକେ ଦୋଷ ଦେଇକେ ଯିମା, ସେଟା ଭୁଲ ଆଏ। ଆମର ବି ଭୁଲ ଅଛେ, ଆମେ ଚୁପ୍ ଅଛୁଁ, ସବୁ ଘଟଣାବଳୀ ଏନ୍ତା ସବୁ ଘଟୁଛେ କହିକିରି। ଆପଣ ଦେଖୁନ୍, ମାନେ ରାଜ୍ୟପାଲ ଗରା ବି କେନ୍ତା ମାନେ ସମ୍ବିଧାନକେ ମାନେ ଠିକ୍ ଭାବରେ ପାଲନ ନି କରବାର୍, ଯେନ୍ତା କି ତାର ଉଦାହରଣ ଆମେ ଦେଖିକେ ଯେ ପାଏମା ତାମିଲନାଡୁରେ। ତାମିଲନାଡୁରେ ଏନ୍ତା ବି ହେଇଥିଲା ଯେ ସେନର ମନ୍ତ୍ରୀକେ ମାନେ ଇଏ ହଟେଇକା ଯେ ରାଜ୍ୟପାଲ, ସେନର ରାଜ୍ୟପାଲ ମାନେ ଚେଷ୍ଟା କରିଥିଲେ ଆଉ ଅର୍ଡର ବି ଜାରି କରିଥିଲେ, ଯେନ୍ଟା କି ସମ୍ବିଧାନ ବାହାରେ ଆଏ, ଯେନ୍ଟା କି ଯଦି ମନ୍ତ୍ରିମଣ୍ଡଳ ସିଫାରିଶ କରବା ଯେ କୌଣସି ମନ୍ତ୍ରୀକେ ବାହାର କରବାର ଅଛେ କି ନି, କିନ୍ତୁ ସେଟାକେ ରାଜ୍ୟପାଲ ବାହାର କରିଥିଲେ। ତାର ବାଦ ଯେନ୍ତା କି କେନ୍ଦ୍ର ଗୃହମନ୍ତ୍ରୀ ସେଥିରେ ଦଖଲ ଦେଲେ ଆଉ ତାର ବାଦ ରାଜ୍ୟପାଲ ତାଙ୍କର ଅର୍ଡରକେ ରିଟର୍ନ ନେଲେ। ହେନ୍ତା ରାଜ୍ୟପାଲ ଏଖେନ୍ କୋର୍ଟ ଯାହାକେ ମାନେ ଯାହାର ସଜାକେ, ଜଣକ ଗୁଟେ ମନ୍ତ୍ରୀର, ଗୁଟେ ବିଧାୟକର ସଜାକେ ସ୍ଥଗିତ ରଖିଦେଇଛେ, କିନ୍ତୁ ରାଜ୍ୟପାଲ ରୋକଠୋକ ଭାବରେ ସେ ତାଙ୍କେ ଶପଥ ଗ୍ରହଣ କରିକେ ଯେ ମାନେ ମନା କରିଦେଇଛନ୍। ଇଟା ତାମିଲନାଡୁର କଥା ଏ ଦର୍ଶକ ବନ୍ଧୁ, ଭାବୁତ୍। ବେଲେ ଲାଷ୍ଟକେ ସୁପ୍ରିମ କୋର୍ଟ ବି ଇଣ୍ଟରଭିନ୍ କରି ପଡ଼ଲା ଆଉ କହେଲେ ଯେ ଆମେ କାଣା ରାଜ୍ୟପାଲକେ କାମ ଶିଖାମୁ କାଁ? ରାଜ୍ୟପାଲ ନିଶ୍ଚିତ ଭାବରେ ସମ୍ବିଧାନର କାମ, ସମ୍ବିଧାନ ହିସାବରେ କାମ କରବାର କଥା, କିନ୍ତୁ ସେ ତାଙ୍କର ମନ ମର୍ଜି କାମ କରୁଛନ୍। ଆଉ କାଁ ଯେନ୍ତା କହୁଛନ୍ ଯେ ଆମେ ସୁପ୍ରିମ କୋର୍ଟ ଆମେ ଅର୍ଡର ଦେମୁ କାଁ କହିକିରି ଏନ୍ତା କଟାକ୍ଷ ବି କରିଛନ୍ ସୁପ୍ରିମ କୋର୍ଟ। ହେଲେ ଭାବୁତ୍ ଆମର ଗଣତନ୍ତ୍ରଟା କେନ୍ ହିସାବରେ ଚାଲୁଛେ ଆମର ଭାରତରେ। ନିଶ୍ଚିତ ଭାବରେ ବହୁତ ଲୋକକେ ଲାଗୁଥିବା ଯେ ମାନେ ମୁଇଁ କଂଗ୍ରେସ ଫର୍ରେ କହୁଛେଁ କି ମୁଇଁ ଆଉ କାହାର ଫର୍ରେ କହୁଛେଁ, କିନ୍ତୁ ଆପଣ ନିଶ୍ଚିତ ଭାବରେ ଗୁଟେ ଜିନିଷର ମାନେ ଏସୁରାନ୍ସ ମୋର୍ ଆଡ଼ୁ ପାଉଁ ଯେ ମାନେ ମୁଇଁ କୌଣସି ଦଳ ସପକ୍ଷରେ କେଭେ ନି କହେଁ। ଯଦି ଆପଣ ଭାବୁଛନ୍ ଯେ ମୁଇଁ କଂଗ୍ରେସ ସପକ୍ଷରେ କହେସି, ହେଲେ ନିଶ୍ଚିତ ଭାବରେ ଆପଣ ଯାହାକେ ବି ପଚରେ ପକଉନ୍, ଯଦି ଆମର ଡିଷ୍ଟ୍ରିକ୍ଟ କଂଗ୍ରେସ କମିଟି କଥା ବି କୁହାଯିବା, ସେମାନେ କୌଣସି ପ୍ରକାର ଯଦି ମାନେ ପ୍ରେସ୍ କନଫରେନ୍ସ କଲେ ୟା କୌଣସି ପ୍ରୋଗ୍ରାମ କଲେ, ମତେ ସେମାନେ କେଭେ ମାନେ ସୂଚନା ବି ନି ଦିଅନ୍। ମୁଇଁ ମୋର୍ ହିସାବରେ ଯେନ୍ଟା ଜାନକାରୀ ପାଏସି, ମୁଇଁ ଆପଣଙ୍କର ସାମ୍ନାଥି ନେଇକରି ଆଏସି। ହେଥିର୍ ଲାଗି ମୁଇଁ କାହାରି ସପକ୍ଷରେ ନି କୁହେଁ କି ବିପକ୍ଷରେ ନି କୁହେଁ। ଯେନ୍ତା ଗଣତନ୍ତ୍ରରେ ଆମେ ଯେନ୍ ଯେହେତୁ ନାଗରିକ ଆଉ ଗଣତନ୍ତ୍ରର, ହେଥିର୍ ଲାଗି ଆମର୍ କାମ ହଉଛେ ଆମର୍ ଜାନବାର୍ କଥା ସବୁ ବିଷୟରେ, ଆଉ ଗଣତନ୍ତ୍ରକେ ଆମେ ସୁରକ୍ଷିତ ରଖବାର୍ ଅଛେ ନିଶ୍ଚିତ ଭାବରେ। ଆଗାମୀ ଦିନରେ ଯଦି ଆମେ ଗଣତନ୍ତ୍ରକେ ସୁରକ୍ଷିତ ରଖମା, ନିଶ୍ଚିତ ଭାବରେ ଦେଶ ଲାଗି ଆଉ ସାରା ଦୁନିଆ ଲାଗି ବି ଭଲ୍ ଆଏ ଦର୍ଶକ ବନ୍ଧୁ। ହେଥିଲାଗି ଆମେ ଯେହେତୁ ମାନେ ଯଦି ପଲିଟିକାଲ ସାଇନ୍ସ ହିସାବରେ ଆମେ ଯଦି ବିରୋଧୀ ଦଲକେ ବି ସୁଦୃଢ଼ କର୍ମା, ନିଶ୍ଚିତ ଭାବରେ ଗଣତନ୍ତ୍ରଟା ମାନେ ଠିକରେ ଚାଲବା। ଆଉ ଯଦି ମାନେ ଯେନ୍ ଶାସକ ଦଳ ଅଛନ୍, ଶାସକ ଦଳକେ ଯଦି ଆମେ ଆବସଲ୍ୟୁଟ୍ ମେଜରିଟି ଦେଇଦେମା, ଆଉ ମେଜରିଟି ଉପରେ ବି ଯଦି ଏତକା ଦେଇଦେମା, ହେଲେ ନିଶ୍ଚିତ ଭାବରେ ମୋନୋପୋଲି ଜିନିଷଟା ଚାଲୁ ହେସି, ଯେନ୍ତା ଏଖେନ୍ ହଉଛେ ଦର୍ଶକ ବନ୍ଧୁ। ଯେ ଭାବୁତ୍ ମାନେ ସମସ୍ତେ ଦେଖୁଛନ୍, ମାନେ କାଣା ଘଟୁଛେ ଭାରତରେ କହିକିରି, କାଣା ଘଟୁଛେ ଆପଣଙ୍କର ଆଖେ ପାଖେ କହିକିରି। ଯେ ମାନେ ଆଘ ତ ମାନେ କଥା ଥିଲା ଯେ ଆପଣ ଯେ ଧନୀ ଲୋକ୍ ଥିବା, ମାନେ ସେ ତାକେ ଜେଲ୍ ନି ହଉଥାଇ, ଯେ ଗରିବ ଲୋକ୍ ସେ ତାକେ ଖାଲି ଜେଲ୍ ଯାଇକି ଯେ ପଡୁଥିଲା। କିନ୍ତୁ ଏଖେନ୍ ଏନ୍ତା ହେଇଛେ, ଯାହାର ପାଖେ ପାୱାର ଅଛେ ସେ କେଭେ ଜେଲ୍ ନି ଯାଏ, ଆଉ ଯାହାର ପାଖେ କ୍ଷମତା ନିନ ସେ ଲୋକ୍ ଏଖେନ୍ ଜେଲ୍ ଯାଉଛନ୍। ନିଶ୍ଚିତ ଭାବରେ ଆଗାମୀ ଦିନ ଥି ମାନେ ଇଟା ମାନେ ଜନା ପଡ଼ବା ଯେ କିଏ ଦୋଷୀ ଆଉ କିଏ ଦୋଷୀ ନୁହେଁ କହିକିରି। କିନ୍ତୁ କମ୍ ସେ କମ୍ ଆଜିର୍ ଦିନ ଥି ତ ଆମେ ଜାନି ପାରୁଛୁଁ କେନ୍ଟା ଠିକ୍ ଆଏ କି କେନ୍ଟା ଭୁଲ୍ ଆଏ। କାଁ ଯେ ଗୁଟେ ମାନେ ଯାହାର ଉପରେ କେସ୍ ହଉଛେ, ସେ ଯଦି ଗୁଟେ ନିର୍ଦ୍ଦିଷ୍ଟ ପାର୍ଟିରେ ଯାଇକିରି ସାମିଲ ହେଉଛେ, କାଁ ଯେ ସରକାର ସେନୁ କେସ୍ ରିଟର୍ନ ନେଇଯାଉଛନ୍। ହେତ୍କି କଥା କାହାକେ ବୁଝେଇ ପଡ଼ବା? ଯେନ୍ ନିର୍ବାଚନୀ ବଣ୍ଡ କଥା କହୁଛେଁ ଦର୍ଶକ ବନ୍ଧୁ, ନିର୍ବାଚନୀ ବଣ୍ଡ ଥି ଯେନ୍ ହଜାର ହଜାର କୋଟି ଟଙ୍କା ଯେନ୍ ବିଭିନ୍ନ ପଲିଟିକାଲ ପାର୍ଟି ନେଇଛନ୍, ସେଟା କାହାରି ଆଁଖ୍କେ କାଁଜେ ନି ଦିଶବାର୍ ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଆପଣମାନଙ୍କର ମନ୍ ଥି ସେ ସବୁ କଥା ଆଏବାର୍ ଜରୁରୀ। ଆଉ ଯଦି ଆମର ସୁନ୍ଦରଗଡ଼ର ଉଦାହରଣ ମୁଇଁ ଦେଇ ଦଉଥିବି ଦର୍ଶକ ବନ୍ଧୁ, ହେଲେ ଦେଖୁନ୍, ଯେନ୍ତା କି ଲକ୍ଷ୍ମୀ ବସ୍ ଷ୍ଟାଣ୍ଡ ତିଆରି ହେଇକେ ଯେ ଆପଣଙ୍କର ଦେଖବେ ଅମଲିପାଲି ଯେନ୍ତା ଶଙ୍କରା ପାଖେ ଅଛେ, ସେନେ ଯେନ୍ ଗରିବ ଦୁଖୀ ଲୋକମାନେ ଘର୍ ତିଆରି କରିକିରି ରହିଥିଲେ, ତାଙ୍କର୍ ଘରକେ ଭାଙ୍ଗି ଦିଆଗଲା ଯେ ଲକ୍ଷ୍ମୀ ବସ୍ର ବସ୍ ଷ୍ଟାଣ୍ଡ ତିଆରି କରାଯିବା କଥା। ଆଉ ସେଇ ପରିପ୍ରେକ୍ଷୀରେ ଆମେ ଯଦି ନେମା, ରଙ୍ଗାଡ଼ିପା ଛକରେ ଦେଖୁନ୍, ଇଲିଗାଲ ଉପାୟରେ ମାର୍କେଟ କମ୍ପ୍ଲେକ୍ସ ତିଆରି କରିଦେଲେ, ମାନେ ପ୍ରଭାବଶାଳୀ, ପ୍ରତିପତ୍ତିଶାଳୀ ଲୋକମାନେ, ପୁଞ୍ଜିପତି ଲୋକମାନେ। କିନ୍ତୁ ଏଖେନ୍ ଯାଏ ସେନେ ସମସ୍ତେ ଚୁପ୍ ଅଛନ୍, ପ୍ରଶାସନ ବି ଚୁପ୍ ଅଛେ। ଇଟା ହଉଛେ ଫରକ୍ ଦେଶରେ, ମାନେ ସୋଜ୍ ଲୋକ୍ ଆଉ ପ୍ରଭାବଶାଳୀ ଲୋକ୍, ଧନୀ ଲୋକ୍, ଗରିବ ଲୋକ୍। ହେଲେ ଇ ପ୍ରକାର କାଁ ଯେ ସବୁ ଘଟଣା ଘଟୁଛେ ଭାବୁନ୍। ସମ୍ବିଧାନ ତ ସମସ୍ତଙ୍କୁ ସବୁ ମାନେ ସମାନ ଅଧିକାର ଦଉଛେ। ଆମର ନେତା ମନ୍ତ୍ରୀନୁ ପ୍ରଶାସନ କହୁଛନ୍ ଯେ ମାନେ ସମ୍ବିଧାନର ସାମ୍ନାଥି ସମସ୍ତେ ସମାନ ଆଏ, ଫିର୍ ବି ସମସ୍ତଙ୍କୁ ସମାନ ଅଧିକାର କାଁ ଯେ ନି ମିଲୁଛେ? ନିଶ୍ଚିତ ଭାବରେ ଆଜ୍ ଇଡିର ସମନ ହଉ କି ଆପଣଙ୍କର ସିବିଆଇର ସମନ ହଉ, ଏଥିର୍ ଲାଗି ମାନେ ଧନୀ ଲୋକନୁ ମାନେ ପ୍ରଭାବଶାଳୀ ଲୋକ୍ ବି ଢୁକୁଛନ୍, ଜେଲ୍ ଯାତ୍ରା କରୁଛନ୍, କିନ୍ତୁ ସେମାନେ ସରକାରୀ ଦଳର ନୁହଁ, ସେମାନେ ହଉଛନ୍ ବିପକ୍ଷ ଦଳର। ହୁଏତ ଇଟା ମୋର୍ ଆଶଙ୍କା ଥାଇପାରେ, କିନ୍ତୁ ସରକାର ନିଶ୍ଚିତ ଭାବରେ ଇଟା ଶୁଣିକିରି, ଯେନ୍ତାକି ବିଭିନ୍ନ ମିଡ଼ିଆରେ ବି ଆସୁଛେ, ତାର୍ ଉପରେ ନିଶ୍ଚିତ ଭାବରେ ସ୍ପଷ୍ଟୀକରଣ ଦେବାର୍ କଥା। ମୁଇଁ କାଁ ଯେ ଇଟା କହୁଛେଁ, ଦେଶର କଥାନୁ ନେଇକିରି ଆମର୍ ସୁନ୍ଦରଗଡ଼ର କଥା କାଁ ଯେ କହୁଛେଁ ଦର୍ଶକ ବନ୍ଧୁ, କାଁ ଯେ ଆପଣ ରିଜନାଲ୍ ପେପର ହଉ କି ଆପଣଙ୍କର ରିଜନାଲ୍ ନ୍ୟୁଜ୍ ଚ୍ୟାନେଲ୍ରେ ଆପଣ ଇ ସବୁ କଥା ପାଇ ନି ପାରନ୍। ନିଶ୍ଚିତ ଭାବରେ ଯେହେତୁ ଭାରତର ଗୁଟେ ଅଙ୍ଗ ଆଏ ଆମର୍ ସୁନ୍ଦରଗଡ଼ ବି, ଆମର୍ ସୁନ୍ଦରଗଡ଼ର ଲୋକର ବି ସବୁ ଜିନିଷଟା ଜାନବାର୍ ଅଧିକାର ଅଛେ। କାଏଁ କି ଆମେ ବି ସରକାର ଗଠନ କରବାରେ ଭାଗିଦାରୀ। ଆଉ 2024ରେ ନିର୍ବାଚନ ହେବା, ଆଉ କିଛି ଦିନ ପରେ ମେ ମାସରେ ଆମର୍ ସୁନ୍ଦରଗଡ଼େ, ସେଥିର୍ ଲାଗି ଆମେ ବି ତତ୍ପର ରହେବାର୍ କଥା, ସବୁ ଜିନିଷଟା ଜାନବାର୍ କଥା ଯେ କାଣା ସବୁ ଘଟଣା ଘଟୁଛେ। ହେଥିର୍ ଲାଗି ମୁଇଁ ସବୁବେଲେ ମାନେ ଆମର୍ ଭାଷାରେ, ସୁନ୍ଦରଗଡ଼ିଆ ଭାଷାରେ ସରଳ ହିସାବରେ ଆପଣମାନଙ୍କର ସାମ୍ନାଥି ସବୁ ସୂଚନା ନେଇକିରି ଆସି ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ହୁଏତ କାହାକେ ମୋର୍ କଥା ଭଲ୍ ନାଇଁ ଲାଗୁଥିବା, ସେମାନେ କମେଣ୍ଟ ମାଧ୍ୟମରେ ମତେ ଗାଏଲ୍ ଦେଇପାରନ୍। ଆଉ ନିଶ୍ଚିତ ଭାବରେ ଯାହାକେ ଭିଡ଼ିଓ ସବୁ ଭଲ୍ ଲାଗୁଛେ, ହେଲେ ଫେସବୁକ୍ ଭିଡ଼ିଓ ଆଉ ୟୁଟ୍ୟୁବ୍ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍। ଫେସବୁକ୍ ଲିଙ୍କ୍ ଆଉ ୟୁଟ୍ୟୁବ୍ ଲିଙ୍କ୍କେ ବହୁତ ମାତ୍ରାରେ ହ୍ୱାଟ୍ସଅପ୍ ମାଧ୍ୟମରେ ସେୟାର କରୁନ୍। ଆଉ ମତେ ଯଦି ସପୋର୍ଟ କରିକେ ଚାହୁଁଛନ୍, ଆଗାମୀ ଦିନରେ ଯଦି ଚାହୁଁଛନ୍ ଯେ ଆପଣଙ୍କନେ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ସବୁ ସତ୍ କଥା ଆପଣଙ୍କ ସାମ୍ନାଥି ଆସୁ, ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଏତ୍କି ସବସ୍କ୍ରାଇବ୍ କରୁନ୍ ଯେ ମାନେ ସବକର୍ ନେ ଇ ଖବରଟା ପହଞ୍ଚୁ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଯିବାର ଆଗରୁ ଫେର୍ କହେବି, ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।